Hello guys, welcome to our channel. ତ ସାଙ୍ଗମାନେ, ଆମେ ଗୁଟେ ଆମର୍ ବହୁତ ବଡ଼୍ କୋରିୟରଟେ ଆସିଛେ, ଆଉ ଆମେ ଏଥିର୍ ଲାଗି ବହୁତ ଏକ୍ସାଇଟେଡ୍ ଥିଲୁ। Hello guys, welcome to our channel. ତ ଆଜି ଆମର ଆସିଯାଇଛେ ଫ୍ଲାଟ୍ ପ୍ୟାନେଲ୍, ଆମେ ବହୁତ ଏକ୍ସାଇଟେଡ୍ ଅଛୁ। ତ ଏଇଟା ଓପନ୍ ହେଲେ ବି ଆପଣକେ ବି ଦେଖାବି। ତାର ଟେକ୍ନିସିଆନ ଆସବେ, ତାର ଟେକ୍ନିସିଆନ ଆସିକରି ସବୁ ଦେଖାବେ, ତାପରେ ଆମେ ତାର ଡିଟେଲ୍ସ ଦେଖାମା। ତ ଏଇଟା ଫ୍ଲାଟ୍ ପ୍ୟାନେଲ୍ର ଟେକ୍ନିସିଆନ ମାନେ ପଲେଇ ଆଇସଛନ୍। ଏଇଟା ଷ୍ଟାଣ୍ଡ ଓପନ୍ ହେଲା, ଏଇଟା ଆମେ ଷ୍ଟାଣ୍ଡକେ ସେମାନେ ଖୁଲଲେ ଆଉ ଏଇଟା ଏଛେନ୍ ଫିଟ୍ କରବେ। ତ ଏଇଟା ସେମାନେ ସବୁ ଫିଟିଂ କରୁଛନ୍। ତ ଆମକେ ତ ବହୁତ ହି ଖୁସି ଲାଗୁଛେ। ଆମେ ବହୁତ ଦିନୁ ଚାହୁଁଥିନୁ ଗୁଟେ ଫ୍ଲାଟ୍ ପ୍ୟାନେଲ୍ ଆସୁ। ଆଉ ଏଇଟା ଖାସ୍ କରିକି ସ୍କୁଲ ଲାଗି ଆଇସଛେ, ବଟ୍ ଯେନ୍ ସ୍କୁଲ ଛୁଟି ଅଛେ ବେଲେ ଆମର୍ ଘରେ ଥିବା, ତ ଆମେ ସେଠି ସବୁ କିଛି ଶିଖମୁ। ଆଉ ଛୁଆମାନକେ ବି ଶିଖା ହେବା ବହୁତ କିଛି ଜିନିଷ୍। ତ ଏଇଟା ସେମାନେ କରୁଛନ୍, ଏଇଟା ସେମାନେ ସୁନ୍ଦରଗଡ଼ର। ତ ଏଇଟା ସେମାନେ ଫିଟିଂ କରୁଛନ୍, ସବୁ not କାଣା ଥିସି ତାଙ୍କର ସବୁ ସେଟ୍ କରୁଛନ୍, ଲଗଉଛନ୍। ତ ଆକ୍ଚୁଆଲିରେ ଫ୍ଲାଟ୍ ପ୍ୟାନେଲ୍ ଦୁଇ ଟାଇପ୍ରେ ଲଗେଇ ହେସି, ଗୁଟେ ଷ୍ଟାଣ୍ଡ ବାଲା ଆଉ ଗୁଟେ ୱାଲ୍ ମାଉଣ୍ଟ ବାଲା। ତ ଆମେ ଷ୍ଟାଣ୍ଡ ବାଲା ଚୁଜ୍ କଲୁ, କାଏଁ କି ଷ୍ଟାଣ୍ଡ ବାଲା ମାନେ ଯେନ୍ତି ହେଲେ ବି ଆମେ ନେଇ ଆନି ପାରମୁ। ଆଉ ଏଇଟା ତ ଫିଲହାଲ ଘରେ ଅଛେ, ତାପରେ ତ ଯେନ୍ତା ହେଲେ ବି ସ୍କୁଲକେ ଯିବା, ତ ଇଜିଲି ଆମେ ସେଟାକେ ଅଲଗେଇକିରି ଫେର୍ ସ୍କୁଲରେ ଲଗେଇ ପାରମୁ କହିକିରି ଆମେ ଷ୍ଟାଣ୍ଡ ବାଲା ଚୁଜ୍ କଲୁ। ତ ଦେଖ, ଆମର୍ ଫ୍ଲାଟ୍ ପ୍ୟାନେଲ୍ ଓପନ୍ ହଉଛେ, ଟିଜମିଣ୍ଟର 75 ପ୍ରୋ ଆମେ ଚୁଜ୍ କଲୁ। ଆଉ ଇଟା ଦାଦାମାନେ ସବେ ଖୁଲୁଛନ୍। ଆଉ ଦେଖୁନ୍, ଦେଖୁନ୍, ଆପଣମାନେ ବତାବେ କେନ୍ତା ଲାଗଲା। କମେଣ୍ଟ, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ। ଏଟା ଓପନ୍ ହଉଛେ। ତ ଇନେ ମୋର୍ ବହେନ୍ ବିନତି ବି ବହୁତ ହେଲ୍ପ କରି ଲାଗୁଛେ ଦାଦା ମାନଙ୍କର୍। ଆଉ ଇଟା ଆସିଗଲେ ଆମର୍ ହଜବେଣ୍ଡ। ତ ଇମାନେ ବି ଖୁଲି ଲାଗୁଛନ୍, ସମସ୍ତେ ହେଲ୍ପ କରି ଲାଗୁଛନ୍। ଆଉ ବହୁତ ହି ଭଲ୍ ଅଛେ ଟିଜମିଣ୍ଟର ଫ୍ଲାଟ୍ ପ୍ୟାନେଲ୍ଟା। ଆମେ ୟୁଜ୍ କଲୁନ, ଭଲ୍ ଲାଗଲା ଆମକେ। ତ ଆପଣ ବି ଦେଖୁନ୍, ଟେନ୍ ଟେନ୍ କହୁଛୁ ଆମେ, ଏଇଟା ଖୁଲୁ, ଓପନ୍ ହଉଛେ। ତ ବହୁତ ହେଲ୍ପ କରି ଲାଗଲେ ସମସ୍ତେ, ଦାଦାମାନେ ବି ବହୁତ ହେଲ୍ପ କଲେ, ବହୁତ ଭଲଟେ ଥିଲେ ଆଉ ବହୁତ ଭଲସେ ଲଗେଇକିରି ଯାଇଛନ୍। ତ ଦେଖୁନ୍ ଆମର ଫ୍ଲାଟ୍ ପ୍ୟାନେଲ୍। ତ ଆମେ ଏଇଟା ଆମର ଫ୍ଲାଟ୍ ପ୍ୟାନେଲ୍ଟା ଆମେ ଲିଭିଂ ରୁମ୍ ଥି ଲଗାଲୁ। ତ ଏଇଟା ଷ୍ଟାଣ୍ଡ ଥି ସେମାନେ ଫିଟ୍ କରୁଛନ୍। ତ ଇନେ ମୋର୍ ବେଟା ବି ପଲେଇ ଆସଲା, ଆଉ ସେ ପ୍ୟାକେଜିଂରେ ନି ଥିସି କେଁ ସେଟା, ତ ସେଟାକେ ସେ ଆମେ ଗୁଡ଼େ ଫଟଉଥିଲୁ। ତ ସାଙ୍ଗମାନେ, ମୋର୍ ଆବାଜଟା ବହୁତ ଖରାପ ହେଇଯାଇଛେ, ତ ଟିକେ ଇଗ୍ନୋର କରବେ। ତ ଏଇଟା ଆମର୍ ଫ୍ଲାଟ୍ ପ୍ୟାନେଲ୍ଟା ଲାଗିଗଲା ଷ୍ଟାଣ୍ଡରେ, ଦାଦାମାନେ ଲଗେଇଦେଲେ। ତ ଏଛେନ୍ ଟେଷ୍ଟ ହେବା ଆମର୍ ଫ୍ଲାଟ୍ ପ୍ୟାନେଲ୍ର, ଠିକ୍ ସେ ଚଲୁଛେ ନି ଚଲବା, ଦାଦାମାନେ ଟେଷ୍ଟ କରିକିରି ଯିବେ। ତ ଏଇଟା ଲାଗିଗଲା, ତ ଏଇଟା ଅନ୍ ହେଇଗଲା। ତ ଆମକେ ବହୁତ ଭଲ୍ ଲାଗୁଥିଲା ଦେଖବାର୍ ଲାଗି, ବହୁତ ଏକ୍ସାଇଟେଡ୍ ଥିଲୁ ନା ଆମେମାନେ ସମସ୍ତେ। ଦେଖ, ଏଥି ଲେଖା ହେଇଛେ ଟିଜମିଣ୍ଟ। ତ ଏଇଟା ଓପନ୍ କଲେ ଖୁସ୍। ଆଉ ଦେଖ ସମସ୍ତଙ୍କର ଚେହେରା, ଏମାନଙ୍କର ଚେହେରା ଟିକେ ଦେଖ, ଆମର୍ ବେଟାର କେତେ ଏକ୍ସାଇଟେଡ୍ ଅଛନ୍ ଯେ। ଏଇଟା ଆମର୍ ଭଞ୍ଜା, ତ ଦୁହି ଜଣକେ ଧରିକିରି ଏଇଟା ସମସ୍ତେ ଏକ୍ସାଇଟେଡ୍ ଅଛନ୍। ସେ ଛୁଆମାନେ ଯେ ଏଇଟା ଜାନିଛ କି ନି, ଘାରବାର୍ ଲାଗି ରେଡ଼ି ଥିସନ୍। ତ ଏଇଟା ସେମାନେ ଆମେ ଓପନ୍ କରୁଛୁଁ, ଦେଖୁଛୁଁ, ସବୁ ଡିଟେଲ୍ସ ମାଗୁଥିଲା, ଏଇଟା ଆମେ ଡିଟେଲ୍ସ ସବୁ ଭରଲୁ। ଆଉ ଦାଦାମାନେ ଆମକେ ଶିଖଉଥିଲେ, ଏଇଟା ଏନ୍ତା ଏନ୍ତା କରବାର୍ ଅଛେ। ବସ୍ ଯେନ୍ତା ହି ଇଜିଲି ଯେନ୍ତା ମୋବାଇଲରେ ହେସି, ସବୁ କିଛି ହେନ୍ତା ସବୁ ଆଏ। ସବୁ ମୋବାଇଲରେ ଯେନ୍ତା କରସନ୍, ଇଥି ବି ହେନ୍ତା ଡିଟେଲ୍ସ ଭରସନ୍। ଆଉ ତାପରେ ଏଇଟା ଷ୍ଟାର୍ଟ ହେଇଯିସି, ଯେନ୍ତା ଆପ୍ ମାନେ ବି ଯେନ୍ତା ଆମେ ଡାଉନଲୋଡ୍ କରସୁଁ, ସବୁ ହେନ୍ତା ଇଥି ବି କରାହେସି। ଏଥି ବି ଆପ୍ସ ଅଛେ, ଆପଣ ଯେନ୍ତା ମୋବାଇଲ ପୁରା ଡିଟୋ ମୋବାଇଲ ଏ, କିଛି ବେଶୀ ହେନ୍ତା କିଛି ନିନ। ବାକି ଛୁଆମାନକେ ପଢ଼ାବାର ଆଡଭାନ୍ସ ଲେଭେଲ୍ ଏ, ଆଉ କାଁ କହେମୁ। ଏଇଟା ହେନ୍ତି ସ୍କୁଲ ଲାଗି ଆଇଛେ, ସ୍କୁଲ ନେ ଥିବା। ଆଉ ଇଟା ଫିଲହାଲ 2 ମାସ ତକ୍ ଏଛେନ୍ ସ୍କୁଲ ନି ଖୁଲବାର୍ ତକ୍ ଆମର୍ ଘରେ ଆମେ ରଖମୁ। ତ ଆମେ ଷ୍ଟାର୍ଟ କଲୁ ଗଣେଶ ବାବାଙ୍କର ବନ୍ଦନାନୁ। ତ ଆମେ ଆମର୍ ୟୁଟ୍ୟୁବ୍ ଥି ଷ୍ଟାର୍ଟ ହେଇଗଲା, ଫାର୍ଷ୍ଟ ଟାଇମ୍ ଆଇଥିଲା, ତ ଆମେ ଫାର୍ଷ୍ଟ ଗଣେଶ ଭଗବାନର ବନ୍ଦନାନୁ ଷ୍ଟାର୍ଟ କଲୁ। ଆଉ ଦେଖୁନ୍, ଆଉ ଖୁସି ଲାଗଲା ଆମକେ ମାନକେ ଦେଖିକି। ତ ଇଟା ଫେର୍ ଆମର୍ ହଜବେଣ୍ଡ ଆସଲେ, ସ୍ୱସ୍ତିକ୍ ନୁ ଷ୍ଟାର୍ଟ କଲେ, ସ୍ୱସ୍ତିକ୍ ଚିହ୍ନ ଦେଲେ, ତାପରେ ମୁଇଁ ସ୍ୱସ୍ତିକ୍ ଦେଲି, ଆଉ ତାପରେ ଓମ୍ ବି ଦେଲି। ଆଉ ଇଟା ଆମେ ଷ୍ଟାର୍ଟ କଲୁ ଆମର୍ ଫ୍ଲାଟ୍ ପ୍ୟାନେଲ୍।